ହ୍ୟାଲୋ ଫ୍ରେଣ୍ଡ, ଆଉ ଇଟା କିନି ପ୍ରୋଗ୍ରାମଟା ଷ୍ଟାର୍ଟ ହେଇଯାଇଥିଲା ନ, ଯେନ୍ଟା କି, କାଣା କି ରନ୍ଧାବଢ଼ାର ପ୍ରୋଗ୍ରାମଟା। ଯେନ୍ ମାନେ ଭାଗ ନେଇଥିଲେ କିନି ଏଇଟା ଲାଗି ପଡ଼ିଛନ୍ ତାକର୍ କାମରେ। ଆଉ ଏଇଟା ତାକର୍ ଷ୍ଟଲ୍ ବନା ହେଇଥିଲା। ଆଉ ଏଇଟା କିନି ଆମକୁ ବି କହିଥିଲେ ବାକି ଭାଗ ନେବାର୍କେ, ବାକି ନି ନେଇ ପାରଲି, ମୁଇଁ ବି ନେଇ ନି ପାରଲି, ଆଉ ମୋର୍ ଭାବି ବି ନେଇ ନି ପାରଲେ। କାହେଲେ କି ହେନ୍ତା କାମ ଥିଲା ଆମର୍, ଯଦି ସେ ଦିନକେ ଯଦି କାମ ପଡ଼ିଗଲା ଯାଇ ନି ପାରୁ ବୋଲି ଭାବଲୁ, ଆଉ ଭାଗ ନି ନେଇନ। ଆଉ ଏଇଟା ଦେଖୁନ୍ ଅଡ଼ସା ପିଠା, ଆଉ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ଆନିଥିଲେ, ଭଲ୍ ଲାଗୁଥିଲା ସମସ୍ତଙ୍କର ଜିନିଷ୍। ତ ଇଟା ଅଡ଼ସା ପିଠା ଆନିଛନ୍, ଆଉ ଅଡ଼ସା ପିଠା କିନି ମୋର୍ ବହୁତ ଫେଭରାଇଟ୍ ଏ। ମୁଇଁ ତ ତିନିଟା ପିଠା ଖାଇଲି, ବହୁତ ବଢ଼ିଆ ଲାଗୁଥିଲା। ଆଉ ଏଇଟା ଦେଖୁନ୍ ମୁଗ୍ ମଡ଼ା ନେଇଛନ୍, ଆଉ ଏଇଟା ମିତୁ କୁକିଂ ଆଣ୍ଡ ଭ୍ଲଗ୍ ଯେନ୍ ଗଣ୍ଠିଆପାଲିର ଅଛନ୍ କିନି ସେମାନେ ଅନ୍, ତ ସେ ନେଇଛନ୍ ମୁଗ୍ ମଡ଼ା। ଆଉ ଏଇଟା ପୁଟା ଭଜା ନେଇଛନ୍ ଦିଶା ସମ୍ବଲପୁରୀ ଭ୍ଲଗ୍ର ସୁବର୍ଣ୍ଣ। ତ ଦେଖୁନ୍ ତାକର୍ଟା ତ କେତେ ବଢ଼ିଆ ହେଇଛେ, ଯେନ୍ ମାନେ ଖାଏସନ୍, ଯେନ୍ ମାନେ ପସନ୍ଦ କରସନ୍ ତ। ଆଉ ଇମାନେ ତ ମୋର୍ ହଜବେଣ୍ଡ ତ କିନି ବହୁତଟେ ପୁରା ଖାଏଲେ ଆଉ ବହୁତ ପସନ୍ଦ କରସନ୍, ମୋର୍ ଭାବି ବି, ମୋର୍ ଦାଦା ବି, ସମସ୍ତେ ଖାଏଲେ ଆଉ ବହୁତ ବଢ଼ିଆ ଲାଗୁଛେ ବି ବୋଲଥନ୍। ତ ଇ ଜିନିଷ୍ ତ ସମସ୍ତଙ୍କୁ ନି ମିଲେ ନାଇଁ, ତ ମିଲି ଯାଇଛେ ବେଲେ ବହୁତ ଭଲ୍ ଜିନିଷ୍ ଏ ବୋଲି କିନି ସମସ୍ତେ ଖେଇଛନ୍ ବହୁତଟେ। ଆଉ ଏଇଟା କିନି କାଣା କାଣା ବୋଲି ଆମେ ତାକର୍ ସାଙ୍ଗେ କଥା ହଉଥିଲୁ, ତାହାକୁ ନନ୍ଦ କହେସି ତ କିନି ତାକର୍ ସାଙ୍ଗେ ବିର୍ଜା କିର୍ଜା ବି ଚାଲିଥିଲା ଆମର୍। ତ ଆଉ ଏଇଟା ତାହାକୁ ଫେର୍ ଭିଡ଼ିଓ ଟିକେ କରିଦେଉଛେଁ। ଆମେ ତ ଭାଗ ନେଇ ନାଇଁ ପାରଲୁ। ଆଉ ଏଇଟା କାଣା କାଣା କହୁଥିଲି, ତମେ ଯଦି ଏନ୍ତାଟା ଆନିଛ ବୋଲି ଜାନିଥିଲେ ବାଟେ ତମକୁ ଠେଁଟ୍ କରିଥିତୁଁ କାଁ ବୋଲି ହେନ୍ତା ବୋଲି କାଣା କାଣା ବିର୍ଜଉଥିଲି। ତ ଏଇଟା ଦେଖୁନ୍ ସମସ୍ତେ ପୁରା ଆସିକରି କିନି ଇହାଦେ ଘିନା ଘୁନି। ଆଉ ଏଇଟା ଦେଖୁନ୍ ଘିନି କରି ଖଉଛନ୍ ପୁଟା ଭଜା। ଆଉ କାଣା କାଣା ବି କହୁଥିଲେ, ଭଲ୍ ଲାଗୁଛେ, କାଣା କାଣା ହେନ୍ତା କହୁଥିଲେ। ଏଇଟା କିନି ଜଷ୍ଟ ଆମେ ଖାଇକରି ଆସିଥିଲୁ, ଆଉ ତାରପରେ ଏଇ ପ୍ରୋଗ୍ରାମଟା ତାର୍ ମାନେ ଷ୍ଟାର୍ଟ ହେଇଛେ। ଆଉ ଇମାନେ ତ ବାକି ଜିନିଷ୍ ନେଇ ଖାନ୍, ମୁଇଁ ଖେଲି ପିଠା ମାନେ କାଣା ମଡ଼ାମୁଡ଼ି ସବୁ, ମୁଇଁ ପୁଟା ଭଜା ନେଇ ଖେଇନ। ଆଉ ମୁଇଁ ହେତେ ବି ପସନ୍ଦ ନି କରେ ପୁଟା ଭଜାକେ। ବାକି ଇମାନେ ବାକି ମାନେ ସମସ୍ତେ ଖେଲେ ଆଉ ବହୁତ ବଢ଼ିଆ ଲାଗୁଥିଲା ପୁଟା ଭଜା ବୋଲି କହୁଥିଲେ। ତ ଦେଖବାର୍କେ ବି ବହୁତ ସୁନ୍ଦର ଲାଗୁଥିଲା। ଆଉ ଏଇଟା ଦେଖୁନ୍, ଇମାନଙ୍କରଟା ଅଛେ ପୁଡ଼ାଲା ପିଠା, ଆଉ କାଣା କାଣା ମାନେ ରେସିପି ନେଇଥିଲେ, ଚୁରାକୁଣା ନେଇଥିଲେ, ମୁନଗା ଖଟା କାଣା କାଣା, ମୁନଗା ଶାଗ୍ ହେନ୍ତା ନେଇଥିଲେ। ତ ସମସ୍ତଙ୍କରଟା ଭଲ୍ ଥିଲା, ଭଲ୍ ଲାଗୁଥିଲା। ଆଉ ଅଡ଼ସା ପିଠା ବି କିନି ବହୁତ ବଢ଼ିଆ ଲାଗୁଥିଲା। ମୁଇଁ ତ ଅଡ଼ସା ପିଠା ପୁରା ତିନିଟା ଖାଇଦେଲି। ତାରପରେ କିନି ଏଇଟା ଆଉ କିନି ଇଟା ତାର୍ ମାନେ ଆମେ ଦିନର୍ ବେଲି ଯାହା ହେଲା କିନି ସେଟା ମାନକୁ ଭିଡ଼ିଓ କରିଛୁଁ। ଆଉ ସନ୍ଧ୍ୟା ଟାଇମ୍ରେ ଆମେ ପଲେଇ ଆସ୍ଲୁ ଘରକେ, କାଏଁ ହେଲେ କି ରାତି ରହେମୁ ବୋଲି ଭାବୁଥିଲୁ, ବାକି ସବୁ ଜିନିଷ୍ କୋଶଲ ସୁନ୍ଦରୀର ତାର୍ ମାନେ ସମ୍ମାନିତ କଲେ, ସବୁ ଜିନିଷ୍ କଂସ ଦରବାର ଯାହା କିଛି ହେଲା କିନି ରାତିରେ ହେଲା, ବାକି ଆମେ ରହି ନି ପାରଲୁ। ଇଟା 4-5 ବଜେ ତକ୍ ରହେଲୁ ଆଉ କିନି ପଲେଇ ଆସ୍ଲୁ। ତାକର୍ କାମ୍ ପଡ଼ିଗଲା ହେନ୍ତା, ତ ପଲେଇ ଆସ୍ଲୁ, ଆଉ କିଛି ବି ଦେଖି ନି ପାରଲୁ। ବହୁତ ଇଚ୍ଛା ଲାଗୁଥିଲା ଦେଖବାର୍, ବାକି କାଁ କର୍ମା, ହେନ୍ତା କାମ୍ ବି ପଡ଼ିଗଲା, ତ ପଲେଇ ଆସ୍ଲୁ। ଆଉ ଯେତ୍କି ଲୋକର୍ ସାଙ୍ଗେ ବି ଭେଟ୍ ପଡ଼ଲୁ କିନି ବହୁତ ଖୁସ୍ ଲାଗଲା। ଯେନ୍ ମାନଙ୍କୁ ତାର୍ ମାନେ ଭେଟି ନି পাৰিଥିତୁ କେବେ, ତ ଯେନ୍ଟା କି ଉର୍ମି ନାନୀ, ନିରୁ, ତ ଇମାନଙ୍କୁ ଆମେ ଭେଟି ନି পাৰিଥିତୁ, ତ ସେମାନଙ୍କୁ, ମାହିକେ, ସମସ୍ତଙ୍କୁ ଦେଖିକରି କିନି ଭିଡ଼ିଓରେ ଯାହା ଦେଖୁଥିଲୁ, ନେଚୁରାଲ୍ ଦେଖିଲୁ, ବହୁତ ଖୁସ୍ ଲାଗଲା। ତ ଯେତ୍କି ବି ହେଲା କିନି, ଯେତ୍କି ବି ଆମେ ସେ ଜାଗାରେ ରହିପାରିଲୁ, ବହୁତ ବଢ଼ିଆ ଲାଗଲା। ତ ଦେଖୁନ୍ ଭିଡ଼ିଓକେ। ଇନ ମୁଇଁ ପଦେ କହେମି ଆକାଂକ୍ଷାର ଲାଗି। ସେ ହଉଛେ ଭାଇରାଲ ଝିଅ, ଯିଏ କି ତାର କବିତା ମାଧ୍ୟମରେ ମିଲିୟନ ମିଲିୟନ ଫେସବୁକ୍ ଫଲୋଅର କରିଛେ। ତ ତାର ଆମେ ପଦେ ଶୁଣମା, ସେ କେନ୍ତା କରି ତାର କବିତା କହୁଛେ ଯେ। କବିତା। ନୂଆଖାଇ ଜୁହାର। ଭୁଦୋ ମାସର ଉଜୁର ପଖର 5 ନମ୍ବର ଦିନେ, ଆରେ ଭୁଦୋ ମାସର ଉଜୁର ପଖର 5 ନମ୍ବର ଦିନେ, ଆମର୍। ତ ଛୁଆମାନଙ୍କର ବାବଦରେ ସେ କାଣା ପଦେ କହବା ଯେ ଶୁନମା। ଆମେ ଛୁଆମାନେ ବଡ଼େ ଉଦୁଛା, ନାଇଁ ମାନୁ ମା ବୁଆ। ଆରେ ଆମେ ଛୁଆମାନେ ବଡ଼େ ଉଦୁଛା, ନାଇଁ ମାନୁ ମା ବୁଆ। ଭଲ୍ ମନ୍ଦ ବୁଝଲେ ବଦଲି ଯିମୁ, ନାଇଁ ପଡ଼େ ଆମକୁ କୁହା। ଆରେ ନାଇଁ ପଡ଼େ ଆମକୁ କୁହା। ମୋବାଇଲ ଖେଲଲେ ମା ବୁଆମାନେ ଦୂର ଦୂର ମାର ମାର କରୁଛ। ଆରେ ମୋବାଇଲ ଖେଲଲେ ମା ବୁଆମାନେ ଦୂର ଦୂର ମାର ମାର କରୁଛ। ଆମେ କାଣା ମୋବାଇଲ ଧରି କରି ଜନମ ହେଇଥିନୁ କେନ୍? ତୁମେ ତ ଆମକୁ ମୋବାଇଲ ଧରେଇଛ, ତୁମେ ତ ଆମକୁ ମୋବାଇଲ ଧରେଇଛ। ଆଉ ଆଗକେ ମା ମାନେ ସେବା କରିଦଉନ୍, ଭଲସେ ଦଉନ୍, ସେଥିଲାଗି ଆମର ଅନୁଷ୍ଠାନ ତାହାକୁ କୋଶଲ ଭାରତୀ ସମ୍ମାନ ସମ୍ମାନ କରୁଛେ, ଜୋରଦାର ତାଳି ଦେଉନ୍। ସମସ୍ତଙ୍କୁ ନୂଆଖାଇ ଜୁହାର। ଆଉ ସମ୍ବଲପୁରୀ କୋଶଲି ଫିଲ୍ମ ଯେନ୍ ସୁଟିଂ ହେଇଥିଲା, ତ ସେଥିରେ ମତେ ମନ୍ଦାରରେ ଅଭିନୟ ଦେଇଥିଲେ। ଆଉ ସେଥିରେ ଯେନ୍ ଡାୟଲଗ ଥିଲା, ମତେ ସମସ୍ତେ କହୁଥିଲେ, "ସେ ଡାୟଲଗ ଟିକେ କହ, ଡାୟଲଗ ଟିକେ କହ" ବୋଲିଥିଲେ। ସେଟା ଥିଲା ଫେମସ୍, ଯେନ୍ଟା କି, "ନାରେ ମିଟୁ, ଏ ଆମେ କାଣା ପିତା କରୁଛୁ କାଁରେ, ଯେତେବେଳେ ଦେଖିଲେ ମିଟୁ ନ ଲଟକିଛୁ ନ ଯେ, ଏ ମତେ କାଣା ନାଇଁ ଜାନି ବୋଲୁଛୁ, ଏଁ, କାଲ୍ ବେଲ ବୁଡ଼େ, ହେ, କାହିଁ ଭନା ଭିତରେ କାଁ ନାଇଁ ଜାନି ବୋଲୁଛୁ, ସବୁ ଜାନିଛେଁ।" ଧନ୍ୟବାଦ ଆମର ବନମାଳୀ ଭାଇଙ୍କୁ। ଏ ଲୀଲା, ଆଜି ହଉଛି ନୃସିଂହ, ହେଲା, ଆଜି ନୃସିଂହ ତାଣ୍ଡବ ଗୋଟେ ଦେମା। ଏ ପିଲା, ଯୁଗକୁ ଯୁଗ ହିଁ ମତେ ପରମାନନ୍ଦ ଜଗତେ। ଆଉ ଇମାନେ ମୋର୍ ଭିଡିଓ ଦେଖସନ୍ ତ ବହୁତ ଖୁସ୍ ଲାଗୁଛେ। ଏଜ୍ କହୁଛନ୍ ଭିଡିଓ ଦେଖସୁଁ ବୋଲି। ତ ଏଜ୍ ଆସିଛୁ ଆମେ, ଯେନ୍ଟା କି ନିରୁ ସମ୍ବଲପୁରୀ ମିଡିଆ ବହୁତ ବଡ଼ କାମଟେ କରିଛନ୍ ଆମର୍ ଲାଗି। ତ ସମସ୍ତଙ୍କର ସାଙ୍ଗେ ତାର୍ ମାନେ ଭେଟ୍ ପଡ଼ି ପାରଲୁ, ଆଉ ସମସ୍ତଙ୍କର ସାଙ୍ଗେ ମିଶି ପାରଲୁ, ତ ବହୁତ ଖୁସି ଲାଗୁଛେ। ଆଉ ତାଙ୍କୁ ତ ବହୁତ ବହୁତ thank you, ଯେନ୍ଟା କି ଆମକୁ। ଆଉ ଇଟା ଦେଖୁନ୍ କୁନି କଲାକାରକେ, ତ ବହୁତ ବଢ଼ିଆ କବିତା କହେସି, ଆଉ ସମ୍ମାନିତ ବି ହେଇ ସାରଲାନ ଏ ନିନିଟା। ବହୁତ ବଢ଼ିଆ ଲାଗ୍ସି ତାର୍ କବିତା। ମୁଇଁ ତ ସବୁ ତାର୍ କବିତା ଶୁନସି, ତ ଆପଣମାନଙ୍କର ସାଙ୍ଗେ ବି ସେୟାର କରୁଛେଁ ତାର୍ କବିତା। କେନ୍ତା ଲାଗ୍ବା ଯେ କମେଣ୍ଟ କରବେ। ହଁ ନିନି, ତୁଇ ତ କୋଶଲ ଲାଗି ସମ୍ମାନିତ ହେଲୁ, ତ କୋଶଲ ଲାଗି କିଛି କହ ନିନି, କବିତାଟେ। କୋଶଲ ମାଟିର ଛୁଆ ଆମେ, ଭାଷା ସମ୍ବଲପୁରୀ। ଆରେ କୋଶଲ ମାଟିର ଛୁଆ ଆମେ, ଭାଷା ସମ୍ବଲପୁରୀ। ଯାହିଁ ଆମେ ଚାଲୁଥିଲେ ପଡୁଥିସି ହୁରି, ଆରେ ପଡୁଥିସି ହୁରି। ଦିଲ୍ ଆମର ଖୁଲା ଏ, କଥା ଆମର ମିଠା, ଆରେ ଦିଲ୍ ଆମର ଖୁଲା ଏ, କଥା ଆମର ମିଠା। ପିନ୍ଧିଥିଲେ ଦକ୍ କରସି ସମ୍ବଲପୁରୀ ସପଟା, ସମ୍ବଲପୁରୀ ସପଟା। ତାଲି ଉଠେଇ ଯାଅ। ମୋର୍ ଲାଟ୍ରିନ୍ ଚକ୍ ଚକଉଛେ, ମାର୍ବଲ ବସିଛେ ବୋଲି ଗାଁ ଖୁଲି ବାହାଦୁରୀ ମାରୁଛୁ। ଆରେ ଆମର୍ ଲାଟ୍ରିନ୍ ଚକ୍ ଚକଉଛେ, ମାର୍ବଲ ବସିଛେ ବୋଲି ଗାଁ ଖୁଲି ତୁଇ ବାହାଦୁରୀ ମାରୁଛୁ। ଲାଜ୍ ନା ଲାଗ୍‌ବା ଯେ ତତେ, ପହ ପହ ନା ଉଠି କରି କେନାଲ ତରାକେ ଝାଡ଼ା ଯାଉଛୁ, କେନାଲ ତରାକେ ଝାଡ଼ା ଯାଉଛୁ। ଜୁହାର, ସମକୁ ନୂଆଖାଇ ଜୁହାର। ଇନି ଆମେ କାଣା କି କୋଶଲ ସୁନ୍ଦରୀ ସମ୍ମାନ ଉତ୍ସବରେ ଆଇଥିଲୁ। ଆମର ଆକାଂକ୍ଷା ଇନୁ ତାକେ ସମ୍ମାନିତ କରାହେଲା। ତ ଇନୁ ମୁଇଁ କହବାର୍‌କେ ଚାହେମି, ମୀନାକ୍ଷୀ ସମ୍ବଲପୁରୀ ବ୍ଲଗ। ମୀନାକ୍ଷୀ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆର୍ ସେୟାର କରୁନ୍। ଆରୁ କମେଣ୍ଟ ସିଓର କରବେ। କାଁ କରି ବେଲେ ତାକର୍ ଯଦି କିଛି କିଛି କମି ରହି ଯାଉଥିବା ବେଲେ ସେମାନେ ଜାନିପାରବେ। ଜୁହାର।